ଏନ୍ତା ନା କର। ଗୁନ୍ଦା ଗୁନ୍ଦା କର ତ। ବଡ଼ ବଡ଼ ଚେକ୍ ପ୍ରକାର। କାଁ କହୁଛ, ନା ହୋ? ହାଁ? ବଡ଼ ବଡ଼ ସେକି ଦେ, ପଡ଼ିଯିବା କାଲ। ଏନ୍ ବସ। ଏ ମଙ୍ଗଳବାର କହିଲେ ଯିବ ଆଉ। ଜୟ। ଏ ହୁଲାଲି ମହର ଗା। କିନ୍ତୁ ମୁଇଁ ଜାନି ନାଇଁ। ଶୁଣ ତ, କୁଚି କରି ମାରି। ହଁ, ଚାଲ। ହାଡ଼େ ଅଛନ୍ କାଁ, ଗାଡ଼ି ଆଡ଼େ? ହାଡ଼େ କେନ ଅଛନ୍? ନାଇଁ, ଚାଲ ନା। ଆରେ, ଯେତେ ଦିଆ କେ ହେତେ ଦରକାର ନା ବଂଶିବେ ହୋ। ନେ, ଇଲି ଅଞ୍ଚଳ ହୁଲାଲି କେହି ନା ଶିଖେ ଆଉ। ସବୁ ବାବୁ, ଗୋଟେ ହରିବୋଲ ଦିଅ। ଆନନ୍ଦ କୁମାର, ହରି ହରି ବୋଲ। କେହି ନା ହୋ। ନାଇଁ ଦେଖି ମାନକୁ। ବୁଲୁ, ଆମର ଗାଁର କାଁ? ଚଲ, ଚଲ, ଚଲ। ର ଟିକେ, ର, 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 ର। ବୁଲୁ ଯିବି। ହଁ। ବୁଲୁ ଖାଇଲେ। ଥିଲେ, ହଁ, ବୁଲୁ, ଖାଇଲେ। ମଣ୍ଡୁ ସବୁ ଥିଲେ ମାନେ। ଏ ବଡ଼ି ମାନେ, ତୁମେ ବୁଢ଼ା ମାନେ ବୁଢ଼ୀ। ଆଉ ତୁମେ କହେବ କି ନି ଯ, ମତେ ଦେଖ, ବୋଲ ତୁମେ, ହେଁ? ହୁଲାହୁଲି ଇଆଡ଼େ ନାଇଁ ହେବାର୍ ଇଆଡ଼େ। ଆମର୍ ଅଞ୍ଚଳ ରେ ହୁଲାହୁଲି। ଆରେ ମେନ୍ ଇଟା ଗୋଟେ ପ୍ରୁଫ୍ ହେ କି ନି, ଇଟା କି ନି? ଭାଇ ଟିକେ ଦେଖ, ଟିକେ ଦେଖ। ଚାଲ, ଲଗା। ତୁଇ ଦେଖବାର୍ ନାଇଁ ବୁଝ ଆଡ଼େ। କହ ଟିକେ। ପଇସା ଦେବୁ ଆରୁ ଦେଖ ବେଲେ କା ମୁଡ଼ କାଟି ଦେବୁ ନା ବାବୁ। ଏନ୍ତା ହସି ଦେଖା ଆଜ୍ଞା। ଶୁଣ ତ, ମାଉସୀ, ଟିକେ ସେକଲା ବେଲେ ଟିକେ ବେକ୍ କରୁନ୍, ହାଡ଼ୁ ନାଇଁ ଦିଶବାର ହାଡ଼ୁ ଟିକେ। ସାଡ଼ୁ। ଇଆଡ଼େ ଆସ, ଇଆଡ଼େ ଆସ ଟିକେ। ତ ଛେକି ହଉଛ ହାଡ଼ୁ ତୁମେ। ଛେକି ହେଲେ କ୍ୟାମେରା ବାଲା ଫଟୋ ଉଠାବେ କେନ୍ତା? ଇଆଡ଼େ ତୁମେ ଆସ, ଇଆଡ଼େ। ଆର୍ ଖାଲି ତୁମର ସଜେଇ ଦମା ଖାଲି କଲେ ହେବା ନା, ତୁମେ ଦା କଲେ ହେବା ନା? ଆରେ ସେନୁ ନାଇଁ ହେଲା, ସେନୁ ଗୋଟେ କରଲେ ଗୋଟେ ଖାଲି 100ଟା ଦେଲ ଯେ ଫଟୋ କରିମି ବୋଇଲେ ହେବା ଗୁଟେ? ଫ୍ରି ଫଟୋ ଟିକେ। ଏଇ ପଇସା ଦେବେ କରୁ, ମୁଇଁ ମଙ୍ଗନା କରି ମୋର ୟୁଟ୍ୟୁବ୍ ମୋର ଲାଗେ ସବସ୍କ୍ରାଇବର ମୋର ଅଛନ୍, ମୁଇଁ ମଙ୍ଗନା କରୁଛେ, ତ ପଇସା ନେବ ତୁମେ। ଆରେ ହେଟା ତୁମେ ବାବା, ଆନଲ। ଉପରେ ଅଛୁ ଡିଜେ ଗାଡ଼ି କା। ଗଣ୍ଡ ବିହା କେନ୍ତା ଆସି ଲୋକ ଦେଖାମା କି ନାଇଁ ଆମେ, ଗଣ୍ଡ ବିହା କାଣା ଯେ? ହେଁ? ଆରେ ଗଣ୍ଡ ବିହା, ସେ ତ ଚକୁଡ଼ା ଭାଇ ଟିକେ ଦେଖାବୁ, ଦି ବାନା କେ ଦେଖାସୁ ତୁଇ, ଚକୁଡ଼ା ଟିକେ ଦେଖା।